ନମସ୍କାର, ଜୟ ମା ସମଲେଇ। Welcome back to my new vlog. ତ ଫ୍ରେଣ୍ଡ, ବହୁତ ଦିନ ପରେ ମୋର୍ ଭିଡ଼ିଓଟା ଏଇଟା ଆସୁଛେ। ମଝିରେ ବହୁତ ଦିନ ହେଲା ଭିଡ଼ିଓ ନାଇଁ ବନେଇଥିଲି ତାହେଲେ ମୁଇଁ। ଆଉ ଫ୍ରେଣ୍ଡ, ଦେଖୁନ୍ ଏଇଟା, ଆଜି ମୋର୍ ନାସ୍ତା ସବୁଙ୍କର ସରିଲାନ। ଆଉ ସକାଲେ ବନେଇଥିଲି ଆମର୍ ପକଡ଼ି ବନେଇଥିଲି ବାପା ଲାଗି, ବାକି ସମସ୍ତେ ଖାଇଲୁ ଆମେ ଇଟଲି, ମିଷ୍ଟା ବାପା ଇଟଲି ଆନିଥିଲେ ଯେ। ତାର୍ପରେ ଭାତ୍ ହେଇଗଲାନ ରନ୍ଧାବଢ଼ା, ବାକି ଦାଏଲ୍ ନୁହେଁ ରାନ୍ଧବାର୍ ତାଲି। ତ ଦାଏଲ୍ ବସାମି କହୁଥିଲି, ଦେଖିଲି ବାପା ତାପରେ ଛତି ଆନିକରି ଆଇଛନ୍, ପୁଆଲ୍ ଛତି। ଦେଖୁନ୍ ଫ୍ରେଣ୍ଡ, ଏଇଟା ନା, ଦେଶୀ ଛତି ନୁହେଁ ସେ, ଏଇଟା ବିହନ ଛତି ଏ, ପୁଆଲ୍ ଛତିଟା। ତ ଦେଖୁନ୍, ଆଉ ମତେ ଛତି ବହୁତ ଭଲ୍ ଲାଗ୍ସି ଫ୍ରେଣ୍ଡ। ଛତି ଛତା ବନିକରି ଖେଲୁଛେ ଦେଖୁନ୍। ଆଉ ସେ ମିଷ୍ଟି ଟିଭିରେ ନା ସମ୍ବଲପୁରୀ ସଙ୍ଗ ଲଗେଇଛେ, ତ ବହୁତ ଭଲ୍ ଲାଗୁଥିଲା ସେ ଶୁନବାର୍ କି, ମହୁଲ ଝରେ ବରସିଲା ପାଣି। ତ ମୁଇଁ ବି ସେନ ନାଚି ପକାବାର ବେଲ୍ ନାଇଁ ଏଇଟା, ଛତି ବାଛଲା ଟାଇମ୍ରେ। ତ ଗୀତ ଗାଇ ଗାଇ ପୁରା ଝୁମି ଯାଇଥିଲି ସେ ଗୀତ। ବହୁତ ଭଲ୍ ଲାଗ୍ସି ଫ୍ରେଣ୍ଡ ମତେ ଫୋକ୍ ସଙ୍ଗ ମାନେ। ଆପଣଙ୍କୁ କେନ୍ତା ଲାଗ୍ସି କହେବେ କମେଣ୍ଟରେ, ହେଲା। ଆଉ ମତେ ନା ଏନ୍ତା ପୁଆଲ୍ ଛତି ବହୁତ ଭଲ୍ ଲାଗ୍ସି। ସେଟା ଦେଶୀ ହଉ କି ବିହନ ବାଲା ହଉ କି ଯେନ୍ଟା ବି ହଉ, ବଟମ୍ ଛତିରୁ ମତେ ଇ ଛତି ବେଶୀ ପସନ୍ଦ ଲାଗ୍ସି ଫ୍ରେଣ୍ଡ। ଆପଣଙ୍କୁ ବୋଲେ ପୁଆଲ୍ ଛତି ବେଶୀ ଭଲ୍ ଲାଗ୍ସି କି ବଟମ୍ ଛତି ଯେ, ପ୍ଲିଜ୍ କମେଣ୍ଟରେ କହେବେ। ପହଲା ତ ମୁଇଁ ଭାବୁଥିଲି ଛତିକେ ପୁର୍ଗି ଦେମି ବୋଲି, ପୁର୍ଗିଲା ଛତି ନା ବହୁତ ଟେଷ୍ଟି ଲାଗ୍ସି ପୁରା। ବାକି ଛତି ନା ପୁର୍ଗି ବୋଲେ କମ୍ ହୁଏ, ସମସ୍ତଙ୍କୁ ନାଇଁ ହୁଏ, ତ ଭାବଲି ତରକାରୀ କରିଦେମି ଛତିର। ଆଉ ଦାଏଲ୍ ନାଇଁ ରାନ୍ଧେନ ଆଜିକା। ଆଉ ମୁଇଁ ଆଲୁ ଯୁଡ଼େ ପକେଇଦେମି ସେଥିନ୍, କାଏଁ କି ମତେ ଆଲୁଟା ଭଲ୍ ଲାଗ୍ସି ତରକାରୀରେ। ଯେନ୍ସି ବି ତରକାରୀରେ ଆଲୁ ପଡ଼ିଥିଲେ ନା ମତେ ଭଲ୍ ଲାଗ୍ସି। ତ ତାପରେ ଦେଖୁନ୍, ସିଆଡ଼େ ଯେ ମିଷ୍ଟି ଡାକୁଥିଲା, ଆର୍ ଏଇଟା କରିଦେବୁ ଆଉ ସେଟା କରିଦେବୁ, ତାର ଚାଲୁଥିସି ନ। ଆଡ଼ଭର୍ଟାଇଜ୍ ଟିକେ ଦେବା କି ମୋର୍ ଛୁଆର ଚାଲତା ଟିଭି ଲଗେଇଦେବା ଆସ। ଏବେ ଟିକେ ଟିକେ ଜାନଲାନ ଟିଭି ଲଗେଇ ବିଲ, ନାକି ତାର ଥିସି ନ। ଫୁଲ୍ ଫୁଲା କାଣା ପକେଇ ଦେଇଛେ, ଡାକୁଛେ ଏଇଟା, ଝାଡ଼ୁ କେନ ଅଛି, କାଣା ବୋଲିକରି। ତ ଦେଖୁନ୍, ଛତି ବି ମୋର୍ ହାତେ ନାଇଁ ରହବା, ବୁଛୁଡ଼ି ଯାଉଛି। କାଁ କର୍ମା କହ। ଆଉ ଫ୍ରେଣ୍ଡ, ଏଇଟା ନା ମୁଇଁ ଶୁଇକରି ଉଠଲି ଆଉ ଭଏସ୍ ଓଭର ଦଉଛେ, ତ ଆବାଜ ଟିକେ କେନ୍ତା ଗେରଗେରାଲା ବି ମତେ ଲାଗୁଛେ, ଥଣ୍ଡା ଟିକେ ହେବା ବାଗିର୍ ଲାଗୁଛେ ମତେ। ତ ସେଟା ଇଗ୍ନୋର କରୁନ୍, ଛାଡ଼ୁନ୍। ତ ତାପରେ ନା ସବୁ ଛତିକେ ବାଛିଦେଲି, ଆଉ ତାପରେ ଛତିକେ ଧୁଇ ଦଉଛେ ହଲ୍ଦି ପାନି ଦେଖୁନ୍। ଆଉ ନା ଫ୍ରେଣ୍ଡ, ଆପଣ କେନ୍ତା ଜାନବେ ସେଟା ଦେଶୀ ଏ କି ନାଇଁ ସେ, ଆଉ ବିହନ କେନ୍ଟା ଦେଶୀ କେନ୍ଟା? ତ ଫ୍ରେଣ୍ଡ ଦେଖୁନ୍, ହଲ୍ଦି ପାନି ଥି ଯେନ୍ ଛତିଟା ଧୁଇବେ ବୋଲେ କି ଦେଶୀ ଛତି ପୁରା ଲାଲ୍ ଜର୍ ଜର୍ ହେଇକରି ତାର୍ ପାଏନ୍ ବାହାରୁଥିସି ନ। ମୁଇଁ ବି ଇ ଜିନିଷଟା ନାଇଁ ଜାନିଥି, ମୁଇଁ ସେ ସୁଜାତା ଦିଦିଙ୍କର ତାଙ୍କର ବ୍ଲଗ୍ରୁ ଦେଖିକି ଜାନିଛେ ଏ ଜିନିଷଟା, ସତ୍ କହି ବୋଲେ। ଏଇଟା ଦେଖୁନ୍, ପୁରା ହଲ୍ଦିଆ ଅଛି ପାଏନ୍, ଲାଲ୍ ନାଇଁ, ହଲ୍ଦିଆ ପାଏନ୍ ପୁରା। ଦେଖୁନ୍ ଫ୍ରେଣ୍ଡ, ହଲ୍ଦି ପାଏନ୍ ସବୁ। ବାକି ପୁଆଲ୍ ଛତିର ଦେଶୀଟା ଯେନ୍ଟା ମୁଇଁ ଆନିକି କରିଛେଁ ବେଲ, ତ ସେଟା ଲାଲ୍ ପାଏନ୍ ବାହାରୁଥିସି ନ ଯେତେ ଥର ଧୁଅ ସେଟାକେ। ଦୁଇ ଥର ଧୁଇଦେଲି ଆଉ ଛତିକେ ତାପରେ ତେଲରେ ଭାଜି ଦଉଛେଁ, ତେଲ୍ ଟିକେ ଦେଇକରି। ଆଉ ଇଆଡ଼େ ମସଲା ବନାବାର୍ ଲାଗି ଦେଖୁନ୍ ପିଆଜ କାଟୁଛେଁ ଫ୍ରେଣ୍ଡ। ବାକି କାଁ କରିବି, ଟାଇମ୍ରେ ବି ଡକାଡୁକି ଲେମ୍ବୁ ପାନି ମିଷ୍ଟି ବାପାକେ ଦେଇକରି ଆସିଥିଲି। ତାପରେ ଏଇଟା ମସଲା ରେଡ଼ି କରୁଥିଲି। ତାପରେ ଲେମ୍ବୁ ପାନି ପିଇ ସାରିଲା ପରେ ମହାରାଜା ଅର୍ଡ଼ର ଅଛେ ଯେ ବୁନ୍ଦି ବାହାର କରିଦିଅ, ମୁଇଁ ଖାଇମି ବୋଲିକରି, ବୁନ୍ଦି ଟିକେ ଦେବ ବୋଲିକରି। ତ ଏଇଟା ମସଲା କାଣା ଟିକେ ଦେଖିଦେଲି, କେନ୍ କେନ୍ଟା ଅଛେ କେନ୍ ଦେଖସି ବୋଲି। ଆଉ ତାପରେ ବୁନ୍ଦି ଆନିଗଲି ଫ୍ରିଜରେ, ଛୋଟ ଛୋଟ ବୁନ୍ଦି, ପୁରା ରସ୍ ବାଲା ବୁନ୍ଦି, ବହୁତ ଟେଷ୍ଟି ଲାଗ୍ସି ଫ୍ରେଣ୍ଡ, ବହୁତ ଭଲ୍ ଲାଗ୍ସି। ପ୍ୟାକେଟ୍ ଭାଗେ ନୁ ଅଧିକା ତ ମୁଇଁ ଖାଇଛେଁ ଫ୍ରେଣ୍ଡ। ମିଷ୍ଟି ବାପା ଅଧା ଆଉ ମୁଇଁ ଅଧା ଖାଇଛୁଁ। ମା ତ ନାଇଁ ଖାନ୍, ତାକୁ ସୁଗର ଅଛେ, ଆଉ ବାପାକୁ ବି ଦିନେ ନ ଦେଇଥିଲି। ତାପରେ ଇଆଡ଼େ ଦେଖୁନ୍ ଫ୍ରେଣ୍ଡ, ମା ଆନିଛନ୍ କଡି, 2 କେଜି କଡି ଆନିଛନ୍। ଆଉ ଦେଖୁନ୍, କେଜକିଆ ଡବାରେ ସେଟା ଭରି କରି କେତେ ପାଏନ୍ ବାହାରଲାନ ଯେ, କେଜେ ତ ଖାଲି ପାଏନ୍ ବାହାରିଛେ ବେଲେ ଲାଗୁଛେ ଫ୍ରେଣ୍ଡ। ଦେଖୁନ୍, ନୂଆ କଡି ଏ। ଆଉ ଦେଖୁନ୍ କେତେ ପାଏନ୍ ଖାଲି, ଦେଖୁନ୍ ସେ କଡିର ପାଏନ୍ କେତେ ବାହାରୁଛେ ଯେ। 2 କେଜି କଡି କେଜକିଆ ଡବା ଗୁଟେ ଥିନ୍ ଫୁଲି ଯିବା ସବୁ। ଏଇଟା ଦେଖୁନ୍, ସବୁ ଜାକି ଜାକି କରି ସବୁ ପାଏନ୍ ବାହାର କରୁଛନ୍, ନାଇଁ ହେଲେ ପାଏନ୍ ନାଇଁ ବାହାର କଲେ କିନି କୁହି ଯିବା କଡିଟା, ପୁରା ବରବାଦ ହେଇଯିବା। ଆଉ ପାଏନ୍ ଯଦି ସବୁ ବାହାର କରିଦେବେ, ଖରାରେ ଟିକେ ଶୁଖେଇଦେବେ ତ ଭଲ୍ ରହେସି କଡି ବହୁତ ଦିନ ତକ୍। ତ ଇଆଡ଼େ ଦେଖୁନ୍, ମିଷ୍ଟି ମୋବାଇଲ୍ ଦେଖି ସାରିଲା, ଇଆଡ଼େ ଟିଭି ବନ୍ଦ କରି ମୋବାଇଲ୍ ଦେଖୁଥିଲେ ଇହାଦେ। ମୋବାଇଲ୍ ବାଲ୍କେ ଦେଖୁନ୍, ଚୁଟି ଇଆଡ଼େ ସିଆଡ଼େ ସବୁ କରିଛେ। ଆଉ ମିଷ୍ଟିକେ ଟିକେ ଭଲ୍ ନାଇଁ ଲାଗବାର୍, ତାର୍ ଗାଲଟା ଫୁଲିଛେ ଫ୍ରେଣ୍ଡ, ଥଣ୍ଡା ହେଇଯାଇଛେ ଟିକେ। ମେଡିସିନ୍ ଖାଉଛେ ତ ଟିକେ ଭଲ୍ ହେଲାନ, ନହେଲେ ବହୁତ ଦୁଃଖ ପାଉଥିଲା ଆମର୍ ଛୁଆ। ଇଆଡ଼େ ଦେଖୁନ୍, ମୋର୍ ରନ୍ଧା ବଢ଼ା ସରିଯାଇଥିଲା, ତରକାରୀ ହେଇଥିଲା ନା, ବହୁତ ଟେଷ୍ଟି ହେଇଥିଲା ଫ୍ରେଣ୍ଡ। ଖାଇସାରିଲା ପରେ ଭିଡ଼ିଓଟା ଏଡିଟ୍ କରୁଛେ ନା। ଆଉ ରାଇତା ବନେଇ ଦେଇଥିଲି, କାକେର୍ ଆଉ ପିଆଜ ଦେଇକରି, ପିଆଜ ମିର୍ଚା ଦେଇକରି। ଫାର୍ଷ୍ଟ ମିଷ୍ଟିକେ ଦେଖୁନ୍ ଭାତ ଦେଇଦେଲି, ଖାଉତାର ବେଟା ବୋଲି ଦୁଇ ଗରସା ଖୁଆଇଦେଲି, ସେ ଖାଉଥିଲା ଟିକେ ଟିକେ, ଖାଉତା ବୋଇଲି। ଆଉ ମୁଇଁ ପଲେଇ ଆସିଲି ତଲକେ ଲେମ୍ବୁ ଯୁଡ଼େ ତୁଲବାର୍ ଲାଗି ଫ୍ରେଣ୍ଡ। ଦେଖୁନ୍, କାଏଁ ଲାଗି ଲେମ୍ବୁ ସରିଯାଇଛେ, ମିଷ୍ଟି ବାପା ଲେମ୍ବୁ ପାନି ଦେଲି ବେଲେ ପାଚିଲା ଲେମ୍ବୁ ଥିଲା ଦେଲି, ତଲକେ ନାଇଁ ପାରେ ଥାଉ ଆସି ବୋଲିକରି। ଆଉ ତାପରେ ଦୁକାନ୍କେ ଟିକେ ଯିମି, ବିରି ଆନବାର୍ ଅଛେ। ଚାଉଲ୍ ବୁତରେଇ ଦେଇଛେଁ, ତ ଇଟଲି ଟିକେ କାଲିକା ବନାମି। ଆଉ ବିରି ନାଇନ ଘରେ, ତ ଯାଉଛେଁ ବିରି ଟିକେ ଆନମି ଆଉ ବୁତରେଇଦେମି, ଚାଉଲ୍ ବୁତରୁଥାଉ ବୋଲି ଭାବଲି। ତ ଫ୍ରେଣ୍ଡ, ସାଙ୍ଗମାନେ, ଆମର୍ ଗଛେ ନା ବହୁତ ଲେମ୍ବୁ ହେଇଛେ, ଆଉ ବହୁତେ ଖାଇ ସାରଲୁନ ଆମେ। ପୁରା ବଡ଼ ବଡ଼ ହେସି। ଯେତେବେଲେ ଦରକାର ପଡ଼୍ସି ଗୁଟେ ଗୁଟେ ନେଇ ଯାଇଥିସି ମୁଇଁ। ତାପରେ ଦେଖୁନ୍, ଏଇଟା ସନ୍ଧ୍ୟା ଟାଇମ୍ର ଭିଡ଼ିଓ ଏ ଫ୍ରେଣ୍ଡ। ମୁଇଁ ଆସିଛେଁ ଖଜୁର ଟିକରାକି, ଆଉ ଏଇଟା ମୋର୍ ବଡ଼ ମା ଗୁଟେ ଦେଖୁନ୍। ଆଉ ମୁଇଁ ଯାଉଛେଁ ଆମର୍ ସ୍କୁଲକେ, ବହୁତ ବରଷ ପରେ ମୁଇଁ ଯାଉଛେଁ। ମୁଇଁ ଯେନ ପଢ଼ୁଥିଲି 2ରୁ 5 କ୍ଲାସ୍ ତକ୍ ଯେନ୍ ସ୍କୁଲରେ ପଢ଼ିଛେଁ, ସେ ସ୍କୁଲକେ ଯାଉଛେଁ ଫ୍ରେଣ୍ଡ। ଦେଖୁନ୍ ଏଇଟା। ତ ଚାଲୁନ୍, ଆପଣଙ୍କୁ ମୁଇଁ ଦେଖାମି କେନ୍ତା ଏ ସ୍କୁଲ। ସ୍କୁଲ ତ ଇହାଦେ ବନ୍ଦ ଅଛେ, ବାକି ମୁଇଁ ଆପଣଙ୍କୁ ବାହାରୁ ମୁଇଁ ଦେଖାମି। ତ ଏଇଟା ଦେଖୁନ୍, ଆମର ରାଧା ମାଧବ ସ୍କୁଲର ମନ୍ଦିର ଏ ଦେଖୁନ୍ ଫ୍ରେଣ୍ଡ। ଇନୁ ନା ପୂଜା ହେସି ସବୁଦିନ। ଦେଖୁନ୍, ଆଉ ଇନୁ ନା ଅନ୍ତର୍ମୁଖୀ ପୂଜା ହେସି, ତାର ସାଙ୍ଗେ ନା ଏନ୍ତା ପୂଜା ମାନେ ହଉଥିସି, ମଝି ମଝିରେ ପୂଜା ମାନେ କରାହେସି ଇନୁ, ଇ ଜାଗାରେ ହେସି। ତ ଦେଖୁନ୍, ଏଇଟା ବହୁତ ଲୋକ୍ ଆଇ ସାରିଥିଲେ ନା ଆଗରୁ, ଆଉ ଆସିକରି ଯାଇ ସାରିଥିଲେ ନ। ଏଦେ ଆଗରୁ ମାନେ ଏଇଟା ଆସି ସାରିଥିଲେ ନ, ଆସିକରି ଥିଲେ ନ, ସେ ଭିଡ଼ିଓଟା ପଛେ ରହିଯାଇଛି। ତାପରେ ଦେଖୁନ୍ ଫ୍ରେଣ୍ଡ, ଆପଣ ଦେଖଉଛେଁ, ଏଇଟା ନା ଆମେ ପହଲା ବେଲକେ ହେନୁ ବାଟ୍ ଥିଲା, ଆଉ ବାଟ୍ଟା ଇଆଡ଼େ ବି ବାଟ୍ ଥିଲା, ବାକି ବନ୍ଦ ରଖୁଥିଲେ ମନ୍ଦିରଟା, ଇଆଡ଼େ ବାଟ୍ ଥିଲା। ଆଉ ଇ ଜାଗାରେ ଲାଟ୍ରିନ୍ ବାଥରୁମ୍ ଯେନ୍ ଅଛି, ଏଇଟା ନାଇଁ ଥାଇ, ମେଲା ଥିଲା ଇ ଜାଗାରେ। ମୁଇଁ କେନ୍ ସ୍କୁଲରେ ପଢ଼ୁଥିଲି ଫ୍ରେଣ୍ଡ, ଦେଖି ପକଉନ୍, ରାଧା ମାଧବ ପ୍ରାଥମିକ ବିଦ୍ୟାଳୟରେ ପଢ଼ୁଥିଲି। ତ ଦେଖୁନ୍, ଏଇଟା ସ୍କୁଲର ତାର ଇ ଗଛ୍ ମାନେ ଗୁଟେ ଗୁଟେ ଥିଲା ଆଗରୁ, ଏନ୍ତା ଗଛ୍ ମାନେ ଥିଲା ସାଇଡ଼୍ରେ। ଲାଟ୍ରିନ୍ ବାଥରୁମ୍ ଯେନ୍ ଅଛେ, ସେନ ନାଇଁ ଥାଇ ଏଇଟା। ସେ ଟାଇମ୍ରେ ଲାଟ୍ରିନ୍ ବାଥରୁମ୍ ବି ନାଇଁ ଥାଇ, ବାହାରକେ ଯାଉଥିଲୁ ପୁରା। ତ ଫ୍ରେଣ୍ଡ, ଦେଖୁନ୍, ଇଆଡ଼େ ସ୍କୁଲର ଭିତର ଏଇଟା ମୁଇଁ ଆପଣଙ୍କୁ ଟିକେ ଦେଖେଇ ଦଉଛେଁ ଭିତର ଆଡ଼ୁ। ଇନ ପଢ଼ୁଥିଲେ ତିନ୍ କ୍ଲାସ୍ ଏଇଟା ବାରଣ୍ଡାରେ, ଆର ସାଇଡ଼୍ ଗୁଟେ ବାରଣ୍ଡା ଅଛେ, ଆଉ ଯୁଡ଼େ ରୁମ୍ ଅଛେ ଭିତରେ। 5 କ୍ଲାସ୍ର ସିଆଡ଼େ ଥିଲା, ଆଉ ଇଆଡ଼େ ଯେନ୍ ଅଛେ ଏଇଟା ବୀର ସୁରେନ୍ଦ୍ର ସାହେବଙ୍କର କକ୍ଷ ଯେନ୍ ଅଛେ, ସେନ 1, 2 କ୍ଲାସ୍ ପଢ଼ୁଥିଲେ। ଛୋଟ ସ୍କୁଲ ଗୁଟେ ଫ୍ରେଣ୍ଡ, ଆଉ ଇ ସ୍କୁଲଟା ଆମର୍ ଘର୍ ପାଖେ ଅଛେ। ଆଉ ଏଇଟା ଦେଖୁନ୍, ଇଆଡ଼େ ଅଛେ ରନ୍ଧା ଘର୍ ସ୍କୁଲର, ଆଉ ଇନ ଅଙ୍ଗନବାଡ଼ି ବି ପଢ଼ା ହେସି। ଏଇଟା ରନ୍ଧା ଘର୍ ଏ। ଅଙ୍ଗନବାଡ଼ି ପଢ଼ାସନ୍ ବହୁତ, ଅଙ୍ଗନବାଡ଼ିରେ ଯେନ୍ ଆମର୍ ଟିଚର୍ ନା ବହୁତ ଭଲ୍, ପୁରା ବହୁତ ସୁଇଟ୍। ଇହାଦେ ବି କଥା ଲାଗ୍ସି ମୁଇଁ ତାକର୍ ସାଙ୍ଗେ, ସେନ ଥିଲେ। ଆଉ ଫେର୍ ଦେଖୁନ୍, ଇଆଡ଼େ ନା ଫେର୍ ଅଛେ ଲାଟ୍ରିନ୍ ବାଥରୁମ୍ ଭିତରେ ଅଛେ। ଆଉ ଇଟା ଯେନ୍ ସାମ୍ନାରେ ଗେଟ୍ ଯେନ୍ ଅଛେ, ଏଇଟା ଭିତରକେ ଯିବାର ରାସ୍ତା ଅଛେ। ସାଙ୍ଗମାନେ, ଆଜିର ଭିଡ଼ିଓଟା ଇନ ଏଣ୍ଡ କରୁଛେଁ। ଆପଣଙ୍କୁ ଭିଡ଼ିଓ ଭଲ ଲାଗଲା ବେଲେ ଲାଇକ୍, କମେଣ୍ଟ, ସେୟାର କରିଦେବେ। ବାଏ।